ଏଇ ସେ ଗାଁ ବରଗଛ, ଯାର କି ପ୍ରତ୍ୟେକ ଗାଁରେ ଥାଏ ତାର ଏକ ସ୍ୱତନ୍ତ୍ର କାହାଣୀ। ଏଇ ଗଛ ଦେଖିଛେ ଆମର୍ କେତେ ଯେ ପୂର୍ବପୁରୁଷ। ଯାହା କହିଲେ ବି ଆମର୍ ଜନମ୍ ମାଏଟ୍, ଆମର୍ ଗାଁର୍, ଆମର୍ ଗାଁ ମାହୋଲର ସମାନ କିଛି ତ ଦୁନିଆରେ ଆଉ ନାଇଁନ। ଇଥି ଯେନ୍ ଖୁସିଟା ଲାଗ୍ସି, ଆର୍ କେନ୍ସିଥି ନାଇଁ ଲାଗେ ଆମକୁ। ଆମେମାନେ ବାଧ୍ୟ ଟାଉନେ ରହୁଛୁଁ, ହେଲେ ଗଅଁଲିର୍ ମଜାଟା ତ ସଭେ ଜାନୁଛନ୍। ଏଇଟା ହେଉଛି ଆମର୍ ଶିବ ମନ୍ଦିର୍। ଏଇଟା ଦୁର୍ଗାଙ୍କର ମନ୍ଦିର୍, ଏଇଟା ଗଣେଶ ବାବାଙ୍କର ମନ୍ଦିର୍, ମହାବୀରଙ୍କର ମନ୍ଦିର୍। ଏଇଟା ଆମର୍ ଗାଁର୍ ବନ୍ଧ ଏ। ଏଇଟା ଆମେ ନାନୀ ଭଉଣୀ ସମସ୍ତେ ଆସିଛୁଁ। ଦେଖ, ଏଇଟା ଏନ୍ଜୟ କରୁଛୁଁ। ଏଇଟା ସବୁଦିନ ଆସି ନାଇଁ ହେବାର୍ ବେଲେ ଆଜକା ଏଇଟା ଟିକେ ମଜା କରୁଛୁଁ, ଫୁଲ୍ ଏନ୍ଜୟ କରୁଛୁଁ ଉପରେ। ଏକଦମ୍ ଆମର୍ ଗାଁଟା ପୁରା ବଦଲି। ହଁ, ବହୁତ ଖୁସ୍ ସମସ୍ତେ। ବନ୍ଧକେ ନଦୀ ବୋଲଛେ ଆମର୍ ନିନି। ଦେଖୁନ୍, ଇନ ହନୁମାନ ଦୁଇଟା ବସିଛନ୍। ଛୋଟ୍ ଛୋଟ୍ ଥିଲୁ ବେଲକେ ଇନୁ ପୂଜା କରୁ, ଇନୁ ବାଲୁକା ଲିଙ୍ଗ ସ୍ଥାପନ କରୁଥିଲୁ। ହେ ଗଲା। ଇ ଘାଟ୍ର ଆରେ ଆଡ଼କେ ମୁଇଁ ନାଇଁ ଦେଖାବାର୍, କାରଣ ଇନୁ ନାନୀମାନେ ଗାଧୁଛନ୍, ସେମାନେ କାମ୍ କବାରରୁ ଫିରିଛନ୍ ଇହାଦେ। ଆତ୍ମନିର୍ଭର ଆନ୍ ସେମାନେ। ଆମର୍ ଭାରତ ସରକାର ଏବେ ଆତ୍ମନିର୍ଭରଶୀଳ ହୋ ବୋଲିକରି ବହୁତ ଜୋର ଦଉଛନ୍, କିନ୍ତୁ ଆମର୍ ଗାଁ ମାନେ, ଆମର୍ ଗାଁର ସ୍ତ୍ରୀ ପୁରୁଷମାନେ ଆଗରୁ ଆତ୍ମନିର୍ଭରଶୀଳ ଆନ୍। ସେମାନେ ସକାଲ ପହେଲା କି ନିଜର୍ କାମକେ ଯାଏସନ୍। ଏ ଦେଖ, ଇମାନେ ଓହଳରେ ଓହଲିମି ବୋଲଛନ୍ ଯେ ସେ ଓହଲ ତାକୁ ସମ୍ଭଲାବା କି ନି ଡାଉଟ୍ ଏ। ଆମର୍ ଧାଙ୍ଗେରର କଲ୍ୟାଣ ମଣ୍ଡପ। ଆଉ ଇ କଲ୍ୟାଣ ମଣ୍ଡପ ହେବାର୍ ଲାଗି ବୋଲି ଆମର୍ ଗାଁ ଲୁକେ ବହୁତ ଉପକୃତ ହଉଛନ୍। ଆମର୍ ଗାଁ ଧୀରେ ଧୀରେ ବହୁତ ଉନ୍ନତି କରୁଛେ, ଦେଖିକରି ବହୁତ ଖୁସ୍ ଲାଗୁଛେ। ଆଜିର୍ ଲାଗି ତ ଏତ୍କି ଏ, ନେକ୍ସଟ ଟାଇମ୍ ଗାଁ ଭିତରେ ବୁଲମା। ମୋର୍ ଭିଡିଓରେ ଯଦି କିଛି ତ୍ରୁଟି ଥିବା ତ ମାଫ କରବେ। ଜୁହାର।